ଏଟା ହେତେ ବେଲେ ନ ବନାଇଛେ। Hello guys, welcome back to my new vlog. ତ ବରଗଡ଼ରେ ଫେର୍ ଥରେ ଦେଖବାର୍ କେ ମିଲିଛେ ହ୍ୟାଣ୍ଡଲୁମ୍ ମେଲା। ତ ଫିଲହାଲ ଆମେ ପଲେଇ ଆସ୍ଲୁନ ବରଗଡ଼ ନିଶାମଣି ପଡ଼ିଆରେ, ଯେନ୍ଟା କି ଆମର୍ ରସ୍ତ୍ରିଆ ଆର୍ଟ ଆଣ୍ଡ କ୍ରାଫ୍ଟର ହ୍ୟାଣ୍ଡଲୁମ୍ ମେଲା ଲାଗିଛେ। ଯଦି ଚ୍ୟାନେଲ୍ରେ ନୂଆ ଆସିଛନ୍ ତ ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର୍ ବିଲକୁଲ ନା ଭୁଲବେ। ତ ଲାଷ୍ଟ ତକ୍ ଜରୁର ଦେଖବେ, ସବୁ ଆଉ କାଣା କାଣା ଜିନିଷ୍ ଅଛେ ସବୁ ଆପଣମାନଙ୍କୁ ଦେଖମା। ତ ଇଟା ହଉଛେ ଆମର୍ ଗମଲା ମାନେ, ଯେନ୍ଟା କି ଆପଣମାନେ ଇନୁ ଗଛ୍ ମାନେ, ଖୁଟ୍ ମାନେ ଲଗେଇ ଲୁଗା କରି ନିଜର୍ ଘରକେ ଡେକୋରେଟ୍ କରି ପାରବେ। କେତେ ବଢ଼ିଆ ବଢ଼ିଆ ଜିନିଷ୍ ଆସିଛେ ଗଛ୍ ଗୁଛା ଜଗାବାର୍ ଲାଗି। ଡିଫରେଣ୍ଟ ଟାଇପ୍ର ସବୁ ଇଟା ଅଛେ ନୂଆ ନୂଆ ଡିଜାଇନ୍ରେ, ଯେନ୍ଟା କି ଆମର୍ 100 ନୁ ଧରିକରି 1000 ବାଟେ କିନି ଅଛେ ଇଟା ଗୁଲଦସ୍ତା ମାନେ। ଯଦି ଆପଣମାନେ ଯଦି ଗଛ୍ ଖୁଟ୍ ଜଗାବାର୍ ସକିଆ ହନ୍ ତ ଆସୁନ୍, ଇ ଜାଗାକେ ନେଇକରି ଯାଉନ୍, ଯେନ୍ଟା କି ଇଟା ଆମର୍ ହ୍ୟାଣ୍ଡଲୁମ୍ ମେଲାଟା ମାସେ ତକ୍ ଇନୁ ରହେବା। ତ ଦେଖିପାରବେ, ବହୁତ ଡିଫରେଣ୍ଟ ଟାଇପ୍ର କିନି ଇନୁ ଗମଲା ମାନେ ଅଛେ। ଯେନ୍ଟା ବି ଚଏସ୍ ଲାଗ୍ବା ନେଇକରି ଯାଉନ୍ ଆର୍ ନିଜର୍ ଘରକେ ପୁରା ଡେକୋରେଟ୍ କରୁନ୍। ଆର୍ ଯଦି ଚାହା ପିଆ ଯଦି ସକିଆ ଅଛ ତ ଡିଫରେଣ୍ଟ ଟାଇପ୍ର ନୂଆ ନୂଆ ଡିଜାଇନ୍ର ଚାହା ପିଇବାର୍ ସାମାନ୍ ମାନେ ବି ଇନୁ ଅଛେ। ଯଦି କପ୍ ଫପ୍ରେ ଯଦି ଆପଣମାନେ ପିଇସନ୍ ଯଦି ଚାହା ବେଲେ, ତ ବହୁତ ଡିଜାଇନ୍ ଡିଜାଇନ୍ କପ୍ ମାନେ ଅଛେ। ଇନୁ ପ୍ଲେଟ୍ ମାନେ ବି ଅଛେ। ତ ଇଆଡ଼େ ମୂର୍ତ୍ତି ମାନେ ବି ଅଛେ, ଯେନ୍ଟା କି ଭଗବାନ ମାନଙ୍କର୍ ମୂର୍ତ୍ତି ମାନେ ଇଆଡ଼େ ଅଛେ। ଆଉ ଇଟା ଯଦି ଆପଣ ଆଚାର୍ ଉଚରି ମସଲା ମୁସଲି ରଖବାର୍ ଅଛେ, ତ ଇନୁ ବି ସେ ସାମାନ୍ ମାନେ ବି ଅଛେ, ଯେନ୍ଟା କି ଆପଣମାନେ ମସଲା ମୁସଲି, ଆଚାର୍ ଫାଚାର୍, ୟାନି ଯେନ୍ଟା ବି ଆଉ ଯେନ୍ସି ବି ଜିନିଷ୍ ଇନୁ ରଖିପାରବେ। ତ ସାଇଡ଼୍ରେ ବି ଆଉର୍ ବହୁତ କିଛି ଏନ୍ତା ଜିନିଷ୍ ଅଛେ। ତ ଇ ଜାଗାକେ ସିଓର ଥରେ ଆସୁନ୍, ଦେଖିକରି ଯାଉନ୍। ତ ଭିତରକେ ଯାଉନ୍ ସାର୍ ଆମକୁ ଦେଖବାର୍ କେ ମିଲଲା ଆଉର୍ ବି ବହୁତ କିଛି, ଯେନ୍ଟା କି କାଠରଟା ବନାବାରଟା ପୁରା ଟୟ ମାନେ ଆଣ୍ଡ ବାଁସ୍ ମାନେ, ଯେନ୍ଟା କି ଫୁଲ୍ ଫୁଲା ସଜାବାର୍ ଲାଗି କିନି ହେ ବହୁତ ବଢ଼ିଆ ଦିଶୁଛେ। ତ ଦେଖି ପାରୁଥିବେ କେନ୍ତା ସଜା ହେଇଛେ ଫୁଲ୍ ଫୁଲା। ତାର୍ ଭିତରକେ ଗଲୁ କି ଆମକୁ ଇନୁ ଡିଫରେଣ୍ଟ ଟାଇପ୍ର କିନି ହେ ବେଗ୍ ମାନେ ଦେଖବାର୍ କେ ମିଲଲା, ଯେନ୍ଟା କି ଲେଡ଼ିସ୍ ମାନଙ୍କର୍ ଲାଗି ଖାସ୍ ରେ ବହୁତ ନୂଆ ନୂଆ ଡିଜାଇନ୍ର ହ୍ୟାଣ୍ଡବ୍ୟାଗ୍ ମାନେ ଇନୁ ଅଛେ। ଇଟା ବି ବହୁତ ବହୁତ ବଢ଼ିଆ କ୍ୱାଲିଟି ମାନଙ୍କର୍ ୟାନି ବେଗ୍ ମାନେ ଅଛେ। ତାର୍ ସାଇଡ଼୍ରେ ଆମର୍ କପଡ଼ା, ଯେନ୍ଟା କି ଜେଣ୍ଟସ୍ ମାନଙ୍କର୍ ଲାଗି। ଆଉ ଇନୁ ଆମର୍ ଥିଲା, ଯଦି ଆପଣମାନେ ଯଦି ଖାଇବାର୍ କେ ଯଦି ନମକିନ୍ ମିଠା ମୁଠି ଯଦି ଖାଇବାର୍ ୟାନି ଅଛନ୍, ଆଚାର୍ ଫାଚାର୍ ଯଦି ଖାଇବାର୍ ଅଛେ, ତ ଆଚାର୍ ମାନେ ବି ସବୁ କିସ୍ମର୍ଟା ଅଛେ। ମିକ୍ସଚର୍ ହଉ କି ଆମର୍ ଆମ୍ର ହଉ, ଲେସୁନ୍ର ହଉ, ୟାନି ଏନି ଟାଇପ୍ ଯେନ୍ସି ବି ଯଦି କିନି ଆଚାର୍ ଯଦି ଖାଇବାର୍ କେ ଚାହୁଁଛନ୍, ସବୁ ମିଲବା। ଆର୍ ଫେନ୍ସି ଷ୍ଟୋର୍ ଯଦି ନାଇଁ ଥିବା ଟୁକେଲ୍ ମାନଙ୍କର୍ ଲାଗି, ଏଟା ତ ହୋଇ ନାଇଁ ପାରେ। ତ ଇନୁ ଫେନ୍ସି ଷ୍ଟୋର୍ ବି ଅଛେ, ଯେନ୍ଟା କି ଟିକଲି ପାଉଡର୍ ସବୁ କିଛି ଆଭେଲେବଲ୍ ଅଛେ। ତ ଆସୁନ୍, ଏ ଭିତରକେ ଦେଖିକରି ଯିବେ। ଇନୁ ଡିଫରେଣ୍ଟ ଟାଇପ୍ର କିନି ସାର୍ଟ ମାନେ, ଟି ସାର୍ଟ ମାନେ ସବୁ କିଛି ଅଛେ। ଗୁଟେ ପିସ୍ କେ 350 ଆଉର୍ ତିନିଟା କେ 1000 ଟଙ୍କା। ଆସୁନ୍, ବାଛିକରି ନିଜର୍ ଚଏସ୍ର ନେଇକରି ଯିବେ ଇନକେ। ଦେଖି ପାରୁଥିବେ, ବଢ଼ିଆ ଡିଜାଇନ୍ ଡିଜାଇନ୍ର କିନି ସାର୍ଟ ମାନେ, ଚେକ୍ ସାର୍ଟ ମାନେ ସବୁ ଟାଇପ୍ର ଅଛେ। ତ ତାର୍ ପରେ ପରେ ଆମର୍ ଇନୁ ଚୁଡ଼ି ବଜାର ଅଛେ, ଯେନ୍ଟା କି ଚୁଡ଼ି ବି ବହୁତ ଲେଟେଷ୍ଟ ଲେଟେଷ୍ଟ ଡିଜାଇନ୍ର ଚୁଡ଼ି ମାନେ ବି ଅଛେ ଡେଲି ୟୁଜ୍ ଲାଗି। ଆଉର୍ ନମକିନ୍ରେ ଯଦି କିଛି ଖାଇବାର୍ ଅଛେ, ତ ସବୁ ଟାଇପ୍ର କିନି ଇନୁ ମିଠା ମାନେ, ଚକୋଲେଟ୍, ଇଟା ସେଇଟା ମାନେ ବହୁତ କିଛି ଅଛେ ଇନୁ। ଦେଖବାର୍ କେ ଗଲେ ଡବା ମାନକେ ତ ଭରା ହେଇଛେ, କାଁ କରି ଦେଖାବାର୍ ନାଇଁ ଆଜକା। ଟଫି ଯଦି ଖାଇବାର୍ ବି ସକିଆନ୍ ଅଛନ୍ ତ ବହୁତ ବଢ଼ିଆ ବଢ଼ିଆ ଫ୍ଲେଭର୍ ବାଲା ଟଫି ଇନୁ ଅଛେ, ସେଟା ବି ନେଇକରି ଯାଉନ୍। ଆଉର୍ ଆମର୍ ଇନୁ ଲେଡ଼ିସ୍ ମାନଙ୍କର୍ ଲାଗି ଆମର୍ ଲେଗିସ୍ ପ୍ୟାଣ୍ଟ ମାନେ ବହୁତ ଡିଜାଇନ୍ ଡିଜାଇନ୍ର କଲରଫୁଲ୍ ବାଲା ଅଛେ। ସର୍ଟ ନୁ ଧରି କରି ଲଙ୍ଗ୍ ତକ୍, ଟି ସାର୍ଟ ଫି ସାର୍ଟ ସବୁ କିଛି ଆଭେଲେବଲ୍ ଅଛେ ଇ ଜାଗାରେ। ଆଉର୍ ତାର୍ ସାଙ୍ଗେ ସାଙ୍ଗେ ଆମର୍ ଲେଡ଼ିସ୍ ମାନଙ୍କର୍ ଲାଗି, ମହିଳା ମାନଙ୍କର୍ ଲାଗି ଇନୁ କିଚେନ୍ କିଙ୍ଗର ସାମାନ ବି ଥିଲା। ଆର୍ ତାର୍ ପରେ ରାଜସ୍ଥାନୀ ଟାଇପର ଆର୍ ବି କିନି ଇନ ହ୍ୟାଣ୍ଡବ୍ୟାଗ୍ ମାନେ ଅଛେ। ଦେଖି ପାରୁଥିବେ, ପୁରା ବହୁତ ଡିଜାଇନ ଡିଜାଇନର ହ୍ୟାଣ୍ଡବ୍ୟାଗ୍, ଯେନ୍ଟା କି ରାଜସ୍ଥାନୀ ଟାଇପର। ଏଟା ବି ଆମର୍ ଷ୍ଟାର୍ଟିଂରୁ ବଢ଼ିଆ ବଢ଼ିଆ ଫିକ୍ସ ରେଟ୍ରେ ଅଛେ। ତାର୍ ସାଇଡ଼୍ରେ ଥିଲା ଆମର୍ ଜୁତା ଚପଲ। ଯଦି ସକିଆନ ଅଛ ତ ଖାସ୍ ଲେଡ଼ିସ୍ ମାନଙ୍କର୍ ଲାଗି ସବୁ ଟାଇପର ଜୁତା ଅଛେ, ଜୁତି ଅଛେ। ଇନୁ କିନି ଦେଖି ପାରୁଥିବେ, କେତେ ଡିଜାଇନ ଡିଜାଇନର ଅଛେ, ସବୁ କିଛି ଯଦି କିନି ଆଭେଲେବଲ୍ ଅଛେ ଏଇ ଜାଗାରେ। ଯଦି ଆପଣମାନଙ୍କର ସାଇଜ୍ ଅନୁସାରୁ ସବୁ ବହୁତ ବଢ଼ିଆ ବଢ଼ିଆଟା ମିଲିଯିବା। ଇନୁ ଆଭେଲେବଲ୍ ଟୁ ଆଭେଲେବଲ୍ ଅଛେ ଜୁତା ମାନେ। ତାର୍ ସାଇଡ଼୍ରେ ଆମେ ପହଞ୍ଚି ଗଲୁ ଚୁଡ଼ି, ଯେନ୍ଟା କି ଆପଣମାନଙ୍କୁ ଅଧା ଦେଖେଇଦେଲି। ନୂଆ ନୂଆ ଡିଜାଇନର ଚୁଡ଼ି ମାନେ ଅଛେ ଇନୁ। ତ I Hope ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଆର୍ ଯଦି ଇ ଜାଗାକେ ନୁହେଁ ଆସନ୍ ତ ଥରେ ଇ ଜାଗାକେ ଆସିକରି ଯାଉନ୍। ତ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା, ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର୍ ନା ଭୁଲବେ। Thank you.